ଲିଟର ଗୁରସ୍ ଜାଣିଛ? କେତେ? 150। 49। ନାଇଁ, ନାଇଁ, ଦେଢ଼ ପା। ହଉ, ଠିକ୍ ଅଛେ, ମୁଇଁ ଖଣ୍ଡେ ଲେଖିକିରି ଦଉଛେ, ମତେ ଆଣିଦେବ। ବେଶ। ଆଗୋ, ମୁଇଁ ମଥୁରା ବଜାରକେ ଯିମି। ମଥୁରା ବଜାର ସରିଗଲା ନ କାଜେ ଗୋ। ନାଇଁ ଗୋ, ସକାଲୁ ଖୁଲେଇ କର୍ମା। ହେନ୍ତା ହେଲେ ଯଦି ଲେଖିକିରି ନାଇଁ ଦିଏ ମୁଇଁ ତମକୁ, ତମେ ପକେଇ ବି ଦେବ, ମତେ ସକାଲୁ ବଜାରକେ ବୁଲେଇ ନେବ। ନାଇଁ, ନାଇଁ, ତମେ ଲେଖିକିରି ମତେ ଦିଅ। ନାଇଁ ଗୋ, ଲେଖିକିରି ନାଇଁ ଦିଏ, ତମେ ପାସରି ଦେସ। ଓହୋ, ମୁଇଁ ଛାଡ଼ି ଦେସି ବୋଲଛ? ହଏ। ହଉ, ଠିକ୍ ଅଛେ, ତୁମେ ଯାଅ। ଯେ କେନେ ଥିବ? ତୁମେ ଜାଣା ବଲବ ତାଣା ମୁଇଁ ବଜାରକେ ନିଜେ ନେମି ଆର୍ ଘିନି, ବାଛି ବାଛି ଘିନିବ। ହଉ, ଠିକ୍ ଅଛେ। ଯେ କେନେ ଥିବ କହ। ମୁଇଁ କେନେ ଥିମି? ହଏ, ହଏ। କଦମ ତଳେ ଥିମି ମୁଇଁ ଟାକି ଗୋ ରାନୀ, ଆଏବୁ ଭେଟି। ଏ ମାଗୋ। ପାପୁଟି ହିଆ। ତି ଛୁଆ ପକେଟା ମତେ ପାପ କରୁଛେ। ମୋର ତିନ୍ ପାର ଛୁଆ ପକାଲାନ। ଦୂତୀ? ଓଏ ଗୋ, ସେଦିନ ଧରତା ଆମର ଉଦ୍ଧବକେ, ଆଗ ଦୂତୀ ବଲା ଦେନି ସଲଟେଇ କରି। ଭଲ୍ ଗାଇ ଛୁଆ, ହେ ଛୁଆ ଟିକେ ଦମ୍ ଥିଲା ବୋଲି କାରଣ ଗୁଡ଼ ହାତ ନି ଭାଙ୍ଗଲା। ନାଇଁ, ମୋର ଛୁଆ ମାନେ ବଡ଼ କଷ୍ଟା, ଧୁଲି ଗଡ଼ଗଡ଼ୁଛନ୍, ନାଡ଼େ ଖେଲୁଛନ୍। ହେଟା ପରେ ସବୁ ତମର ଛୁଆ। ହଏ, ହଏ, ମା ଗୋ ପରେ ଏତ୍କି ଖାଇବାକେ ଦେବୁ, କେତେ କମାନି କରୁଛୁ ରେ ଦୂତୀ? ମା ଯେଡ଼କି ନିନ ଛୁଆ ମାନେ ହେଡ଼କି ହେଡ଼କି ହେଇଛନ୍। ଏବେ ନାଇଁ, ବୁଆର ପାନ ପାଇ। ସଜନୀ। କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ, ଆଏବ ଭେଟି। ବୁଝିପାରିଲ? ବୁଝିଲି, ବୁଝିଲି। ମତେ ନାଇଁ ଦେବ ତୁମେ ଠକି ଗୋ ଦୂତୀ, ଦେମି ଟଣ୍ଟି ଚିପି। ଏ ମା ଗୋ, ନି ଠକା ଗୋ। ମୁଇଁ ମହାନ ସୁତର ଆର୍ ମହାନ ଯକ୍ଷ। ଦେ ରସ, ରସ ଢାଲି ଦେ ରସ। ମହାପର କାନ୍ଦରୁ। ଏ ବାନି କାନ୍ଦଲେ। ସକାଲ ପାଇଲା ବିହା ବର କଣ ହେବା କାନ୍ଦୁଛେ ଦେଖ ତ ଗୋ। ଯିବ ଧନ। ଯିମି ଗୋ ବା। ଯଦି ନି ଗଲେ ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବା। ନି, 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 ନି ପକା। ଲାଷ୍ଟ କେ ମୋର୍ ଅଜାର ନିଶ୍ୱାସ ପଡ଼ବା, ଏଦେ ଝୁମରୁଛେ। ଆମେ ତ ଗୁଟେ ସାଙ୍ଗର ଆମେ। କେନ୍ଟା? ତାକନୁ 7 ବର୍ଷର ବଡ଼ ମୁଇଁ। ମୋର୍ ଅଜା ପରେ ଗୋ। ହେ ଗେ। ସକାଲୁ ଦେଖ, ଖାଲି ଦୂତୀକେ ଟିକେ ଚିହ୍ନେଇ ଦେବୁ ତ ବୋଲଥା ତ ମତେ ପେନୁ କାଟର। କାଣା କାଣା ଦେବେ କାଁ ସେ ଲିଆ ଲୁଇ ପାକି? ଲିଆ ଲୁଇ ଦେବି କେ ଜାନ କାଁ ବୁଆ, ମୁଇଁ ଭାବି ନି ପାରବା। ସଜନୀ, କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ, ଆଏବ ଭେଟି। କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ, ଆଏବ ଭେଟି। ନାଇଁ ଦେବୁ ମତେ ତୁଇ ଠକି ଗୋ ଦୂତୀ, ଯିମି ନ ମରି। ମାନିଯ ମୋର ମନା, ମାନିଯ ମୋର ମନା, କହେବ ଦୂତୀ ରାଧାକେ ନାଇଁ ହେବ ଦୁଃଖ ମନା, ସଦା ନାଇଁ ହେବ ଦୁଃଖ ମନା। ସଜନୀ। ନାଇଁ କଲ ମରି ଯିମି ଆଜି ରାତି ଗୋ ଦୂତୀ, ନାଇଁ ଦେବ ତ। ନାଇଁ କଲ ମରି ଯିମି ରାତି ଗୋ ଦୂତୀ, ନାଇଁ ଦେବ ଠକି। କଦମ ତଲେ ମୁଇଁ ଥିମି ଟାକି ଗୋ ରାନୀ, ନାଇଁ ଦେବ ଠକି। ହଁ, ଦେ ଗଲା ଗୋ। ହଏ, ଗଲା ଗୋ ମା। ମାମୁଁ, ଯା ବି ହଉ ଗଲା ଗୋ। ହଁ। ଚାଲ୍, ଆମେ ବି ଯିମା। ମୁଇଁ ନାଇଁ ଯା। ଛି ରେ ମା। ଶୁଇମା, ଚାଲ୍ ଗୋ। ମୋର୍ ସାଙ୍ଗେ ଘା ମୋର୍ ମକର ଘରକେ ଯିମା ଚାଲ୍। ତୋର୍ ସାଙ୍ଗେ? ଆ ଦେଖ, ମୋର୍ ସାଙ୍ଗେ ମୋର୍ ମକର ଘରକେ ଯିବୁ ବଏଲେ, ତୋତେ କଙ୍କର ଗୁଡ଼ା ଦୁ ମଗେଇ ଦେମି। ବୁଆ, କଙ୍କର କାଁ କରମି? ଭାଜି କିରି ଖାଇବୁ। ନାଇଁ ଗୋ, କଙ୍କର ନାଇଁ। କାଣା ଖାଇବୁ? ମତେ ଫୁଟବଲ ଟେ ଦେବୁ ଯେ ଖେଲମି। ଓହୋ, ମୋର ଫୁଟବଲ ଖେଲୁ। ଯେ ମାମୁଁ, ମୁଇଁ ଏକଲା ଯାଇଥିବି, ତମକୁ ନାଇଁ ନେତି। ହେଲେ ଇ ଏରିଆରେ ଏକଲା ଯିବା ଲାଗି କାଁଥି ଡର ଲାଗୁଛି ଜାନିଛୁ? ହଁ। ଇ ଏରିଆରେ ପୁରା ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ଏ ମା, ଖାଲି ଭାଲୁ ଧରସନ୍ ଗୋ, ନି କେଡ଼କେଡ଼ନ୍। ଓହୋ। କାର ଘରର ରେ ବାବୁ ବୋଲବେ, ଟାମଡ଼ି ଦେବେ ଆର୍ ବଟେଇ ଦେବେ ପୁରା। ଦେଖ ଗୋ କକା। ତୁଇ ମୋହନଲାଲ କେ ଖାଲି ପଚରେ ଦେଖ। କେନ୍ଟା? ଯେନ୍ ଆମର MLB star YouTube channel. ଓଏ ଗୋ ମା। ମା ଗୋ, ହେତରେ ଲୋଡ ହଉଛେ ତୋରଟା ସବୁ, ଆଜି ଲୋଡ ହେଇଛେ ଯେ କାଲକେ ଦେଖବୁ। ହଏ ଗୋ, କାଁଥି ଲାଗି ଡରୁଛେ ମାମୁଁ ଜାନିଛୁ? ହଁ। ଆଗ କେନ୍ତା କରି ଯିମି ରାଧାରପୁର। ହଁ, ଦୌଡ଼ି, ଦୌଡ଼ି, ଦୌଡ଼ି। ଆଗ କେନ୍ତା କରି ଯିମି ରାଧାରପୁର। ହଏ ଗୋ ମାମୁଁ, ବରା ଗୋ ମାମୁଁ, ବରା ଗୋ ମାମୁଁ। ଇ ମାଝି ବାରି ବୁରା ହେଲାନ ବୁଝେ। ମୁଇଁ ବାଉରି କି ତୁଇ ବଉରା? ତୁଇ ବାରି। ତୁଇ ବଉରା। ମତେ ବଉରା ବୋଲୁଛେ। ତୁଇ ତ କେଡ଼େ ମଜା ଯିମା ତ ଯିମା ବୋଇଲୁ। ଫେର୍ ମତେ ମାମୁଁ ମର ଗୋ ମାମୁଁ ମର। ଛି ରେ ମା। ମତେ ମରଉଛେ, ଆଁ? ହଁ ଗୋ, ମୋର ନିଜର ମାମୁଁ ବୋଲଛେ, ହେତି ଲାଗି କହୁଛେ, ଜାନିଛୁ? ନା ହୋ, ମୋର୍ ନିଜର ମାମୁଁ ବଏଲା। କାଁ ବଏଲି ସେ? ମାମୁଁ ମରନି ବଲି। ଶୁନ୍, ତୁଇ ତୋର୍ କାନେ ଭଲ୍ ଦେଖିରେ ଶୁନୁଥା। ହଁ, ହଁ, କହ ତ। ଆଗୋ କେନ୍ତା କରି ଯିମି ରାଧାରପୁର। ଶୁନୁଥ ତ ଆଜ୍ଞା। ଆଗୋ ଲାଗୁ ଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ପହଲା କି ନି ହୋ? ମାମୁଁ ମରନି ବଲି। ଆର୍ କାଁ ବଲବି ସେ? ମତେ ଆମ୍ମାମୁ ବଲବୁ। ଓହୋ, ତମକୁ ମୁଇଁ ଆମ୍ମାମୁ ବଲମି। ହଁ। ଆର୍ ମତେ କାଁ ବଲବେ? ଆମ୍ ଭାଞ୍ଜି। ଆଗୋ ଆମ୍ମାମୁ। ଆମ୍ ଭାଞ୍ଜି। କାଲ ମୁହାଁ ମୁଇଁ କାଁ ଆମ୍ କି ଲେତି କାଁ? ଦେଖୁଛ ଗୋ? ହେନ୍ତା ନାଇଁ ମାମୁଁ ଗେ। ଆଗୋ ଲାଗୁ ଅଛେ ମତେ ଡର ଡର। ଲାଗୁ ଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଏ କେନ୍ତା କରି ଯିମି ରାଧାରପୁର, କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ। ଭାଞ୍ଜି। ହେଲେ କାଥି ଲାଗି ଡର ଲାଗୁଛି ଜାନିଛୁ? କାଁ ହେଲା ଯେ? ଆଗୋ ଗୋପେ ଜାନିଛନ୍ ଦୂତୀକେ ଗୋ, କାଁ ବଲି କହେମି ସତେ ମୁଇଁ, କାଁ ବଲି କହେମି ସତେ। ଏ ଗୋପେ ଜାନିଛନ୍ ଦୂତୀକେ, କାଁ ବଲି କହେମି ସତେ ମୁଇଁ, କାଁ ବଲି। ଆଗୋ, ଆଗୋ, ପଲଉଛ? ବସ, ବସ, ଘରେ ବସ, ପଲାବ, ବସ। ନା ଗୋ, ହେ ଭିତରେ ତ। ପଲା, ପଲା, ମୁଇଁ ପଲାଲେ ପଲାବ ନା ଗୋ। ଏ ତ ୱାନ୍ ପାସ୍ କରି ଯାଉଛେ। ଏଁ? ତୁଇ ଜାନିଛୁ ହେଟା ଘରକେ ପଲଉଥିଲେ ଶୀତ୍ କାକରକେ, ଜାନିଛୁ? ହଁ, ହଁ, ହଁ। ମୋର୍ ଥିବାର୍ ତକ୍ ଯେନ୍ ମାନେ ଅଛନ୍ ଥାଉନ୍, ମୁଇଁ ପଲାଲେ ପଛେ ପଲାବ ନା ଗୋ, ଦୁଃଖ ମନା ନାଇଁ ଲାଗେ କାଁ? ମାମୁଁ ଗୋ, ଆଗୋ ଗୋପେ ଜାନିଛନ୍ ଦୂତୀକେ ଗୋ, କାଁ ବଲି କହେମି ସତେ ମୁଇଁ, କାଁ ବଲି କହେମି ସତେ। ଏ ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର, ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ। ଭାଞ୍ଜି। ହେତି ଲାଗି କଥାରେ କହେସନ୍, ଯାର ବୁଆ ଯେନ୍ତା ତାର ପୁ ବି ହଉଛେ ହେନ୍ତା କାଁ ଗୋ? ହଁ, ଏ ମା, ହେଟା ତ କଥାରେ ଅଛେ, ବାପ ଥୋଡ଼ା ଥୋଡ଼ା ପୁଅ ଚଢ଼େ ଘୋଡ଼ା ବଲସନ୍। ବଏଲେ ତୋର ବୁଆ ଯେନ୍ତା ବଙ୍ଗରା, ତୁଇ ବି ହେନ୍ତା ବଙ୍ଗରା। ହଏ ଗୋ, ତୁଇ ମୋର୍ ମା ପୁଟକି ହେଇଯୁ ଆର୍ ମୁଇଁ ଜହ ଡେଙ୍ଗ ହେମି। ଓ, ହେନ୍ତା ବୋଲୁଛୁ? ହଁ। ହେନ୍ତା ନାଇଁ ମାମୁଁ ଗୋ। ହଁ। ଆଗୋ ରାଧା ମାଇ ଅଟେ ତାର ଗୋ, ସେ ହେବା ମୋର୍ ମକର ମା, ସେ ହେବା ମୋର୍ ମକର। ରାଧା ମାଇ ଅଟେ ତାର, ସେ ହେବା ମୋର୍ ମକର ମା, ସେ ହେବା ମୋର୍ ମକର। ଏ ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୂତୀ କା ସତ୍ୟ।